ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ, ଭଲ୍ ରହୁନ୍। ତ ଏଖନ୍ ଝାଡ଼ୁ ଝୁଡ଼ା ଟିକେ ମାରବି। ଏଖନ୍ ସକାଲ ହେଇଛେ, ଟିକେ ଦେଖୁଥିବେ ନଜାରାଟା। ଏଖନ୍ ସକାଲ ହେଇଛେ, ତ ଝାଡ଼ୁ ଝୁଡ଼ା ଟିକେ ମାରବି, ବାସନ କୁସନ ଟିକେ ଦେଖ୍‌ବି। ତ ବନେଇ ରହୁନ୍ ମୋର୍ ଭିଡିଓରେ। ତ ଫାର୍ଷ୍ଟ ବାସନ ଗିରାକେ ବହରେଇ ଦେସି। ତ ଝାଡ଼ୁ ଝୁଡ଼ା ଟିକେ ମାରମା, ବାସନ କୁସନ ମୁଇଁ ବହରେଇ ସାରଲିନ। ବନେଇ ରହୁନ୍ ମୋର୍ ଭିଡିଓରେ। ଦେଖୁଛନ୍। ତ ଘରର୍ ଝାଡ଼ୁ ଝୁଡ଼ା ମାରି ସାରଲି, ଏଖନ୍ ବାହାରର୍ ଦୁଆରକେ ଝାଡ଼ୁ ମାରମା। ତ ଏଖନ୍ ବାହାରର୍ ଝାଡ଼ୁ ଝୁଡ଼ା ମାରମା। ବାବୁକେ ଥଣ୍ଡା ସର୍ଦି ହେଇଛେ ତ ଟିକେ ବେଲେ ଉଷୋ ଖୁଆଉଥିଲି। ବନେଇ ରହ ମୋର୍ ଭିଡିଓରେ। ଇଟା ଆମର୍ ଗେଟ୍‌ଟା ହେ, ଆମେ ଇ ବାଟେ ଢୁକସୁଁ। ବର୍ଷା ଖୁବ୍ ହେଲା କାଏଲ୍, ବେଲେ ଦୁଆର ହେଲେ ବାହାରଟା କେନ୍ତା ହେଇଯାଇଛେ। ଝାଡ଼ୁ ଝୁଡ଼ା ମାରିଦେଲି, ଏଖନ୍ କଚରା ଟିକେ ପକେଇଦେମା। ତ ଚାଲ ଏଖନ୍ ବାସନ କୁସନ ଟିକେ ମାଜମା। ଦେଖ କେତେ କେତେ ବାସନ ପଡ଼ିଛେ, କିଛି ନାଇଁ କରେଁ, ଖାଲି ଝାଡ଼ୁ ମାରି ଦେଇଛେଁ। ତ ବନି ରହ ତୁମର ଭିଡିଓରେ। ବାସନ୍ କୁସନ୍ ମାଜି ସାରଲି। ତ ଏଖନ୍ କିଛି ନାସ୍ତା ପତର୍ ବନାମି। ତ ମୋର୍ ଅଣ୍ଟାଟା ହେଲେ ଦୁଖୁଛେ, ହେଲେ ବି ମୁଇଁ କାମ୍ କରୁଛେଁ, କାଁ କରବେ? କାମ୍ ନାଇଁ କଲେ ତ ଦେବା। ଫାର୍ଷ୍ଟ ଅନ୍ଧନ୍ ବସେଇ ଦେସି। ମୁଇଁ ଅନ୍ଧନ୍ ବସେଇଦେଲି, ଏଖନ୍ ଅଟା ଟିକେ କେଞ୍ଚି ଦେସି। ଦୁଇଟା ବନାମା। ତ ମୋର୍ ନାସ୍ତା ରେଡି ହେଇଯାଇଛେ, ତ ନି ଦେଖେଇଥାଇ ତମକେ। ତ ଦେଖୁନ୍। ତ ଦେଖୁନ୍, ମୁଇଁ କରେଲ୍ ଆଉ ଆଲୁ ଟିକେ ଭାଜିଦେଲି, ହେଟା ନି ଦେଖେଇଥାଇ ତମକେ। ତ ଇଟା ଦେବାର୍ ଲାଗି ବହରିଛେଁ ବେଲେ ଦେଖେଇ ଦେସି ଟିକେ ବଏଲି। ତ ଦେଖୁନ୍, ରୁଟି, ଫ୍ରାଏ ମର୍ଚି, ଆଚାର୍, ଆଲୁ ଭଜା ଆଉ ପିଆଜ୍। ତ ଏତ୍କି ହିଁ ଥିଲା ମୋର୍ ଭିଡିଓ। ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ। ଯଦି ମୋର୍ ଭିଡିଓ ଭଲ୍ ଲାଗଲା ହେଲେ। ତ ଜୟ ମା ସମଲେଇ, ଜୁହାର।